ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନକେ ଆଜି ମୁଇଁ କାଞ୍ଜି ବଡ଼ାର ରେସିପି ଦେଖାବି। ସେଥିର୍ ଲାଗି ମୁଇଁ ରାତି ସାରା ଏଇଟା ମୁଗ୍ ଦାଲ୍ ଆର୍ ବିରି ଦାଲ୍କେ ବୁତରେଇ କରି ରଖିଦେଇଥିଲି। ଏବେ ଏଟାକେ ଧୁଇଦେବି। ଯଦି ଘରେ ଦେଶୀ ମୁଗ୍ ଦାଲ୍ ଆରୁ ଦେଶୀ ବିରି ଅଛେ ବେଲେ ବହୁତ ବଢ଼ିଆ ବନସି, ଫ୍ଲପି ବନସି। ତ ଚଲନ୍, ଏବେ ଏଟାକେ ଧୁଇ କରି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେସି। ଏବେ ଏଟାକେ ଧୁଇ ଦଉଁ, ଭଲ୍ କରି ସାଫ୍ କରିଦଉଁ। ଦେଶୀ ଥି ବହୁତ ଛାଲି ଥିସି, ସେଥିର୍ଲାଗି ଭଲ୍ କରି ଧୁଇବାକେ ପଡ଼୍ସି। ଏବେ ଏଟା ଗ୍ରାଇଣ୍ଡ କରିଦଉଁ। ଫାଇନ୍ ପେଷ୍ଟ ବନାବାରଟା ନି ସେ ଫ୍ରେଣ୍ଡସ୍, ଏଟା ଦରଦରା ଟିକେ ପିସବାକେ ପଡ଼ବା। ଦେଖୁନ୍ ଫ୍ରେଣ୍ଡସ୍, ଏବେ ମୁଇଁ ଏଇଟା ବାଟି କରି ରଖିଦେଲି, ତାର ଟେକ୍ସଚର ଏମିତି କରବେ। ଏବେ ଏଟାକେ ଆଧା ଘଣ୍ଟା ରେଷ୍ଟ ଦେଇଦଉଁ। ଅଧା ଘଣ୍ଟା ଫରମେଣ୍ଟ ହେଲା ପରେ ଫ୍ରେଣ୍ଡସ୍, ଏଥିରେ ଆମେ ପକାମୁ ଜିରା ଆର୍ ଧନିଆ ଆରୁ ନମକ, ସ୍ୱାଦ ଅନୁସାର ନମକ ଦେମୁ, ବେଶୀ କଡ଼ି ପତ୍ତା, ଅଜୱେନ୍ ଆର୍ ସୋରଷୋ ତେଲ୍ ନେ ତଡ଼କା ଦେଲା ସୋରଷୋ। ଧ୍ୟାନ ରଖବେ ଫ୍ରେଣ୍ଡସ୍, ସୋରଷୋ ତେଲ୍ ଦେବେ। ତାପରେ ଅଦା ଆରୁ ମରିଚକେ କୁଟି କରି। ଏବେ ତାକେ ଭଲ୍ କରି ସାନି ଦେମୁ। ସବୁ ସାନି ସାରିଲା ପରେ ସେଥିରେ ସ୍ପେଶାଲ ଇନଗ୍ରିଡ଼ିଏଣ୍ଟସ୍ ହେଲା ଅଟା। ଏଥିରେ ବଡ଼ ଟିସ୍ପୁନରେ ଅଟା ଟିକେ ଦେଇଦେବେ ଆର୍ ତାକେ ମିକ୍ସ କରିଦେବେ। ଏବେ ଦେଖନ୍, କାଞ୍ଜି ବି ମୁଇଁ ରେଡ଼ି କରିଦେଇଛେ ନା। ଏଟାକେ ଆଗର ଦିନ କରବାର୍ ପଡ଼ସି। ସାଧା ପାଣି ଟିକେ, ଉଷୁମ ପାଣି ଟିକେ, ନଖ ଉଷୁମ ଥିବା, ଉଷୁମ ପାଣିରେ ଆମେ କାଣା କରମୁ, ସୋରଷୋ ବଟା ଟିକେ ପକେଇ କରି ଓଭର ନାଇଟ୍ ତାକେ ଫରମେଣ୍ଟ ହେବା ଲାଗି ରଖିଦେମୁ। ଏଟା କାଲିନୁ ମୁଇଁ କାଲି କରି ରଖିଥିଲି। ଏବେ ଦେଖନ୍ କେନ୍ତା ଦିଶଲା ନା। ଏବେ ଏଥିରେ ଆମେ ଟିକେ ଦେଲୁ ସୋରଷୋ ତେଲ୍। ଜିରାକେ ଟିକେ ଭୁନିକିନା ତାକେ ଗୁଣ୍ଡ କରିଦେମୁ। ସେ ଗୁଣ୍ଡରକେ ସେଥିରେ ପକାମୁ ସେ ପାଣିରେ। ଦେଖୁନ୍, ଜିରାକେ ମୁଇଁ କୁଟି ଦଉଛେଁ। ଆମେ ଏବେ ଏଥିରେ ପକେଇଦେମୁ। ତାପରେ ତଡ଼କା ଗୁଟେ ଏବେ ରେଡ଼ି କରିଛେଁ। ଏଇ ତଡ଼କାରେ ସୋରଷୋ ତେଲରେ ସୋରଷୋ, ତାପରେ ଗୁଲା ସାବୁତ ଧନିଆକେ ଏଥିରେ ପରଜି ଦେମୁ। ଏବେ ଏଥିରେ ଆମେ ସ୍ୱାଦ ଅନୁସାରେ ନମକ ଦେଇଦେମା। ଆମର ପାଣି ଏବେ ତୟାର ହେଇଗଲା। ଏବେ ଚଲନ୍ ଆମେ ବଡ଼ା ବନାମା। ତେଲ୍ ଗରମ ହେଇଗଲାନ ଫ୍ରେଣ୍ଡସ୍, ଏବେ ବଡ଼ା ବନେଇ ଦଉଁ। ବଡ଼ା ଏବେ ପକେଇ ଦିଆଗଲା ସବୁ। ପଲଟି ଦେମା ତାକେ। ଦେଖୁନ୍, ଏବେ ବଡ଼ା ହେଇଗଲାନ। ଏବେ ତାକେ ଆମେ ନମକ ବାଲା ପାନିରେ ପକେଇଦେମୁ। ଏଟା ଏବେ ଏଥିରୁ ପାନିରୁ ଚିପକି କରି ଏଥିନେ ପକେଇଦେବାଟା। ଏକ ତ ଏକ୍ସେସ୍ ଅଏଲ୍ ବି ବାହାରିଯିବା, ଫିର୍ ସଫ୍ଟ ହେଇଯିବା। ଇ କାଞ୍ଜି ବଡ଼ାକେ ଯେତେ ବାସି କରି କରି ଖାଇଲେ ହେତ୍କି ଭଲ୍ ଲାଗ୍ସି। ଆଜି ଯଦି ବନେଇଛନ୍ ବେଲେ 12 ଆୱାର ପରେ ଏକା ଖାଇବେ ଏଟାକେ। ସାଙ୍ଗେ ସାଙ୍ଗେ ଖାଇଲେ ବି ଭଲ୍ ଲାଗ୍ସି, ବଟ୍ ବାସି କରି କରି ଖାଇଲେ ବହୁତ ଟେଷ୍ଟି ଲାଗ୍ସି ଫ୍ରେଣ୍ଡସ୍। ଏବେ ଫ୍ରେଣ୍ଡସ୍, ଆପଣମାନେ ଏଥି ଦହି ବି ପକେଇ ପାରବେ, ଦହି ବଡ଼ା ଟାଇପ୍ର ବନେଇ ପାରବେ। ତ ଏବେ ରେଡ଼ି ଟୁ ସର୍ଭ। ଏଥିର୍ ପାଣି ଏକା ସବସେ ବଢ଼ିଆ ଲାଗ୍ସି। ଏବେ ଟିକେ ଗାର୍ନିଶ କରିଦଉଁ ଏଟାକେ ଧନିଆ ପତ୍ରରେ।